ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜିକା ଦିନ ହେଇଗଲାନ ଶୁକ୍ରବାର। ଆଉ ଇଟା ଦେଖୁନ୍, ମୋର୍ ମା ଘରକେ ମୁଇଁ ପଲେଇ ଆଇଲିନ। ଆଉ ମୋର୍ ମା ବାପା ଯାଇଥିଲେ କିନି ଷଷ୍ଠୀ ଦେଖି, ବେଲେ ମାରେ କହେଲେ ଚାଲ୍ ଯିମା ସାଙ୍ଗେ ପଲାମା ବୋଇଲେ। ଆଉ ଆମର୍ ରିଙ୍କୁ କିନି ଛାଡ଼ବାର୍ ମୂଲେ ମନ୍ ନି ଥି, ତାର୍ ମନ୍ଟା ଦୁଃଖ କରିଦେଲା ମୁଇଁ ଆଇଲି ବେଲେ। ଆଉ ଏଛିନି ନି ଯା, ରହ ଦିନାଦୁ ବୋଲୁଥିଲା। ଲେକିନ୍ କିନି ଆସ୍ଲି, ଫେର୍ ମା ଘରେ 2-4 ଦିନ୍ ରହେବି ଆଉ ଫେର୍ ମୁଇଁ ଘରକେ ଯିବାର୍ ଅଛେ। ଆଉ ଦ୍ୱିତୀୟର ଫେର୍ ସ୍କୁଲ୍ ଖୁଲବା, ତ ମୁଇଁ ମା ଘର ସାଙ୍ଗେ ଏଟା ପଲେଇ ଆସ୍ଲି। ଆଉ ଇଟା ମୁଇଁ ବାହାରି ଯାଇଛେଁ ମୋର୍ ଝିଅ ଘରକେ ଆଏବାର୍ ଲାଗି। ଆଉ ରାଜୁ ଆମର୍ ଗଲା, ମୋର୍ ଝିଅର୍ ପୁଅ, ଯାଇକିରି ମତେ ଇଟା ଆନି ଆସ୍ଲା। ଆଉ ମୋର୍ ଝିଅ ଘରକେ ଇଟା ଦେଖୁନ୍, ମୁଇଁ ପହଞ୍ଚି ଆସ୍ଲିନ। ଆଉ ମୋର୍ ଝିଅ କାଟୁଛେ ଇଟା ବନ୍ଧାକୁବି। ଆଉ କେତେ ସାରା ଇଟା ବନ୍ଧାକୁବି ଫେର୍ କାଟୁଛେ ଦେଖୁନ୍। ଆଉ ମୋର୍ ଝିଅର୍ ପୁଅ କିନି ଇଟା ଦେଇଛେ ଚାଉମିନ୍ ଆଉ ମଞ୍ଚୁରିଆନ୍ ଦୁକାନ। ଇଟା 3, 3:30 ବଜକେ ଯାଏସି ଦୁକାନକେ, ଇଟା ଡେଲି ତାକର୍ ରୁଟିନ୍ ଏ। ଇଟା ସବୁଦିନ୍ ଇଟା ସକାଲୁ ଏନ୍ତା ବନ୍ଧାକୁବି କାଟସନ୍। ଆଉ ସବୁ ଆଗୁନୁ ରେଡ଼ି ନି କଲେ ଫେର୍ କିନି ଦୁକାନକେ ଗଲେ କେତେବେଲେ କାଟବେ ଚୁପବେ। ତ ଇଟା ଘରୁ ଏନ୍ତା କାଟି କୁଟାକିରି ଇଟା ଧରିକି ଯାଏସି ଦୁକାନକେ ଆଉ ସେନେ ମଞ୍ଚୁରିଆନ୍ ଛାନସି। ତ ଇଟା ମୋର୍ ଝିଅକେ କହେଲି କି, "ଏ ଝିଅ, ଇଟା ଏନ୍ତା କରି କରବି କେଁ ଗ୍ଲାସ୍ ଥି?" ବୋଇଲି ବେଲେ ହଁ ବଏଲା। ଇଟା ଗ୍ଲାସ୍ ଥି ଏନ୍ତା କରି ଛୁପି ଛୁପିକିରି ପୁରା ଗୁଣା କରିଦେସନ୍। ତ ଇଟା ମୁଇଁ ଏନ୍ତା କରି କରି ଲାଗୁଥିଲି ଆଉ ପୁରା ଗୁଣା ମୋର୍ଟା ନି ହେଲା। ବେଲେ ଫେର୍ ଲାଷ୍ଟ ମୋର୍ ଝିଅ କହେଲା କି ଯେନ୍ତା ହେବା କର୍, ତାପରେ ରାଜୁ କରବା ଇଟା ବୋଲିକିରି ତାର୍ଟା ବଏଲା। ବେଲେ ହଁ କହେଲି। ଆଉ ଇଟା ମୋର୍ ଝିଅ ସାଙ୍ଗେ ଇଟା ବସିକିରି ଦେଖୁନ୍, କଥା ଲାଗି ଲାଗି ଇଟା କାଟୁଛୁ ଏନ୍ତା କରି। ଆଉ ମୁଇଁ ଗଲା ବେଲକେ କିନି ମୋର୍ ଝିଅ ରନ୍ଧାବଢ଼ା ସବୁ ସାରି ଦେଇଥିଲାନ, ଖାଲି ଚିକେନ୍ଟା ରାନ୍ଧବାର୍ ବାକି ଥିଲା, ବେଲେ ଆଗ କାଟି ପକାସି ଆଉ ଛାନବି ବଏଲା। ବେଲେ କିନି ଇଟା ମୁଇଁ ମୋବାଇଲଟା ରଖିଥିଲି ବେଲେ ମୋର୍ ଝିଅ କିନି ଏଟା ହସି ପକାଲା କି ଇଟା ଏନ୍ତା ଭିଡ଼ିଓ କରସୁ କେଁ ବୋଲିକିରି। ତ ଏଟା ଦୁଇ ଜିଲକ ନା କଥା ଲାଗି ଲାଗି ଇଟା କାଟି କୁଟା ପକଉଛୁଁ। ଆଉ ମୋର୍ ଝିଅ ଘରକେ କିନି ଯାଏସି, ମୁଇଁ ଯେଭେ ଗଲେ ବୁଲି ଯାଏସି। ଇଥର ଦଶହରା ମାସେ କିନି ଗଲି ବେଲେ କିନି ହରବର ତରବର ମୋର୍ ଦିହେଁ ଫେର୍ ନସିଥିଲା ଗଲା ଦଶହରା ମାସେ। ବେଲେ କିନି ମୋର୍ ଝିଅ ଘରକେ ବୁଲି ଫେର୍ ଯାଇ ନି ପାରଲି, ଖାଲି ଭେଟ୍ ହେଲୁଁ ଯାତ୍ରାନେ ଆମେ। ବେଲେ ଝିଅ କହିଥିଲା ଏଟା କିନି ଆସ୍ବୁ ଘରକେ, ରହେବୁ 2 ଦିନ୍ କେତେ ବୋଲିକିରି, ବେଲେ କିନି ମୁଇଁ କିନି ହଁ ବୋଲିଥିଲି, ଲେକିନ୍ ଯାଇ ନି ପାରଲି, ଆମେ ଘରକେ ପଲେଇ ଆଇଲୁ ବେଲେ। ତ ଏଟା କିନି କାଟି କୁଟା ସାରଲୁ ଆଉ କିନି ଏଟା ବିସ୍କୁଟ୍ ଯୁଡ଼େଟା ଦେଇଥିଲା ଖାଇ ପକା ବୋଲିକିରି, ମୁଇଁ ନି ଖାଏ, ନାସ୍ତା କରିକିରି ଆଇଛେଁ ବୋଇଲି। ତ ଏଟା କିନି ଥଣ୍ଡା ଗ୍ଲାସେ ଦେଲା ଆଉ ବିସ୍କୁଟ୍ ଯୁଡ଼େ କିରି ଖାଇଦେ ବୋଲିକିରି। ତ ଇଆଡ଼େ ଦେଖୁନ୍, ମୋର୍ ଝିଅ ଚିକେନ୍ ଇଟା ରନ୍ଧୁଛେ। ତ ଇଟା ଚିକେନ୍କେ କିନି କଷି ଦଉଛେ ଇଟା ମସଲା। ତ ଏଟା ଆସ୍ଲି ମୁଇଁ ତାର୍ ପାସ୍କେ, ଇଟା କାଁ କରୁଛୁ ବୋଲିକିରି। ତ ଦେଖୁନ୍, ଇଟା ବଢ଼ିଆ ବଢ଼ିଆ ବଢ଼ିଆଟା ଗୁଡ଼ାକ ଆମର୍ ରାଜୁ ଇଟା ଆନିଛେ, ସବୁ ମିକ୍ସ ଗୁଡ଼ାକ ଚିକେନ୍ର। ଆଉ ତାର୍ ସବୁ ଏନ୍ତା ମିକ୍ସ ଥିଲେ କିନି ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଝରକାର ଭ୍ୟୁ ଇଟା ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି ବାହାର୍ ଆଡ଼େ। ତ ଇଟା ମୋର୍ ଝିଅ ଘରେ ରହୁଛନ୍ ଉପରେ, ଆଉ ଇଆଡ଼େ କିନି କିଚେନ୍ଟା ଇଟା ଛୁଆଟେ କିଚେନ୍ ଅଛେ, ଲେକିନ୍ ବଢ଼ିଆ ଅଛେ। ତ ଇଟା ମୋର୍ ଝିଅ ଇଟା ମସଲାକେ ଇଟା କଷି ଦଉଛେ। ଆଉ ତୁନ୍ରେ ରାନ୍ଧିଛେ କିନି ଭାତ୍, ଦାଏଲ୍ ଆଉ ଭେଣ୍ଡି ଟମାଟର୍ କରିଦେଇଥିଲା ଆଘନୁ। ଆଉ ଇଟା ଚିକେନ୍କେ ରାନ୍ଧି ଦଉଛେ, ଆଉ ଆମ୍ ଗୁଡ଼ାକ ଅଛେ, ଆମ୍କେ ମିଶେଇକିରି ଖାଇଦେମା ନ ବେଲା। ତ ଇଟା ଧନିଆ ପତର୍କେ ବି କାଟିକି ରଖିଦେଇଛେ, ଆଉ ଇଟା ଚିକେନ୍କେ ଦେଖୁନ୍ ଦେଇଦେଲାନ। ଆଉ ଇଟା ଚିକେନ୍କେ କଷି ଦଉଛେ। ଆଉ ମୋର୍ ଝିଅ କିନି କେତେ ବଢ଼ିଆ ରାନ୍ଧସି, ତାର୍ ହାତର୍ ତୁନ୍ କିନି ବହୁତ ଟେଷ୍ଟ ଲାଗ୍ସି। ବେଲେ କିନି ମୁଇଁ ଯେତେବେଲେ ଗଲେ କିନି କହେସି ଏନ୍ତା ବେଲେ କିନି ଆଏତୁ ବେଲେ ସବୁଦିନ ରାନ୍ଧିକି ରାନ୍ଧତି ବେଲେ ଖାଏତୁ କିନି ମୋର୍ ହାତର୍ଟା ବଲସି। ବେଲେ କେନେ ମୁଇଁ ଆଉ ଯାଇପାରୁଛେଁ, ଏନ୍ତା ରହିପାରୁଛେଁ? ଏଛେନି ତ ଛୁଆମାନେ ବି ପାଠ୍ ପୁଠା ପଢ଼ବାର୍ ଥି କିନି ଆଉ ଯାଇକିରି ଏନ୍ତା ରହେବି ବେଲେ ରହି ନି ହଉଥାଇ ହେବାର୍ ବଲୁନ୍। ଆଉ ଆମର୍ ଆଦିତ୍ୟ କିନି ଯେତେବେଲେ ଆମର୍ ପଡ଼ିଆ ବାଲେ ରହୁଥିଲା, ପଢ଼ୁଥିଲା ଯେତେବେଲେ, ହେତେବେଲେ କିନି ମୁଇଁ ଯାଇକିରି ରହିପାରୁଥିଲି, ଯେତେବେଲେ ଚାହେଁ ଯାଏଁ ଆଉ ରହେ। ଏଛେନି ତ ଆଦିତ୍ୟ ଆମର୍ ଏନ୍କେ ପଲେଇଗଲା ତୁରୁ କିନି ଆଉ ଆସି ନି ପାରବାର୍ ମୁଇଁ। ଆଉ ମୁଇଁ ରହେବି ବେଲେ ବି ବେଶୀ ଦିନ୍ ରହି ନାଇଁ ପାରବାର୍, ସ୍କୁଲ୍ ଖୁଲଲେ ପଲଉଛେଁ। ନାହେଲେ ଆଘ କିନି ବହୁତ୍ ରହିପାରୁଥିଲି। ଆମର୍ ଆଦିତ୍ୟ ଯେତେବେଲେ ପଢ଼ୁଥିଲା ମା ଘରର୍ ସାଙ୍ଗେ, ମା ଘର ରଖୁଥିଲେ ଯେତେବେଲେ ପଢ଼ୁଥିଲେ। ତ ଇଟା ମୁଇଁ କିନି ଭିଡ଼ିଓ ଟିକେ ଦେଖାସି ଇଟା ବଏଲି ରୁମ୍ର। ଆଉ ସୋଜ୍ ସୋଜ୍ କେତେ ଇଟା ବସିଥିବି, ମୋର୍ ଝିଅ ତ ସିଆଡ଼େ ରନ୍ଧାବଢ଼ା କରୁଛେ, ବେଲେ ଇଟା ମୁଇଁ ରୁମ୍ ନେ ଆସିକିରି ଅଛେଁ। ଆଉ ମୋର୍ ଝିଅର ବହ କିନି ନିନ, ଇଟା ଖରା ଲାଗି ଯାଇଛେ ତାଙ୍କର୍ ଘରକେ। ଆଉ ମୋର୍ନୁ ସାନ୍ ଏ, ମୁଇଁ ଭାଇବ କହେବି। ତ ଇଟା ମୋର୍ ଝିଅ ସାଙ୍ଗେ ଦୁଇ ଜଣ ଖାନା ପିନା କରି ପକାଲୁନ ଦେଖୁନ୍। ସମସ୍ତେ ଖାଇଦେଲେନ, ତାପରେ ଆମେ ଖାଉଛୁଁ। ବେଲେ ଇଟା ଆମର୍ ଆଦିତ୍ୟ କିନି ଭିଡ଼ିଓ ଟିକେ ଦେଖେଇଦେବୁ ଆ ବୋଇଲି ବେଲେ ଆମର୍ ଆରବ କିନି ମୋବାଇଲ୍ ଦେଖିବି ବୋଲିକିରି କିନି ତାହାକେ ପୁରା ବିଦବିତା କରିଦଉଥିଲା, ମୋବାଇଲ୍କେ ଘିଚି ନେଇ ଯାଉଥିଲା ତାର୍ନୁ। ତ କିନି ମୋର୍ ଝିଅର୍ ବହ କିନି ପଲେଇ ଯାଇଛେ ତାର୍ ମା ଘରକେ, ନାହେଲେ ସେନେ ତାହାକେ ବି ଭିଡ଼ିଓ ଥି ବି ଟିକେ ଦେଖେଇଥିତି। ଆଉ ଯେତେବେଲେ ମୁଇଁ ଭିଡ଼ିଓ କିନି ଷ୍ଟାର୍ଟ ନି କରିଥିନ, ଆଇଥିଲି ବେଲେ କିନି, ତାପରେ ଥିଲା, ଏତ୍କି ଥର ଆସ୍ଲି ବେଲେ ନି ଥାଇ, ତାର୍ ମା ଘର୍ ଯାଇଛେ କିନି ଖରାର୍ ଲାଗି। ତ ଛୁଆ ସାନ୍ ଅଛେ ବେଲେ ଏଛେନ୍ ଯାଇପାରୁଛେ, ପଛେ ଛୁଆ ସ୍କୁଲ୍ ଗଲେ କିନି ସେ ଫେର୍ ହେନ୍ତା ଯାଇ ନି ପାରେ। ଚାଲ୍ ଦେଖମା ଏଠାନ୍‌କେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମର୍ ପଡ଼ିଆ ବାହାଲ୍। ସେ ହେ ଦି ମାମୁଁ ଘର ଦୁକାନ, ସେ ହେ ଏନେ ଅଛି। ହେ ଦି ମାମୁଁ ଘର ଦୁକାନ। ରାଜୁ ମାମୁଁ, ରାଜୁ ମାମୁଁ ଘର ଚାଉମିନ ଦୁକାନ। ମସ୍ତ ହେଇଛେ ଜାଗାଟା ଲେକିନ୍। ନାଇଁ କି? ଇଟା ଦେଖବାର୍ ଲାଗି ବଢ଼ିଆ ହେଇଛେ। ନାଇଁ, ନାଇଁ, କେନ୍ କି? ହଁ। ଠିକ୍ କରସି। ରାତି 9 ବଜଲେ ବଲ୍। ହଁ ତ। ଦେଖିଲୁ? ଦେଖ, ଆମର୍ ପଡ଼ିଆ ବାହାଲ୍। ପଡ଼ିଆ ବାହାଲ୍। ଇଟା। ଏଛେନ୍ ପୁରା ବଦଲି ଗଲା, ରୋଡ ରାସ୍ ପୁରା ବନି ଯାଇଛେ ଯେ ନା ଝିଅ। ରାଜୁ ମାମୁଁ ଘରେ ଖାଇଛେ। ରାଜୁ ମାମୁଁ ଘର ଦୁକାନ ସେ ହେ ଦି ଅଛି। ଏ ଯେନ୍ ବସ୍ ଟେ ଖାଡ଼ା ହେଇଛେ କି ନି? ବସ୍ ଟେ ଖାଡ଼ା ଯେନ୍ ହେଇଛେ। କେନେ? ସେ ହେନେ। ଉତରୁ ଦେଖେ, ଉତରୁ ଟିକେ। କେନେ? ପଲେଇ ଆଲାନ ସେ ବସ୍ ଟା। ପଲେଇ ଆଲାନ? ହେନେ ଖାଡ଼ା ହେଇଥିଲା। କାଣା ଦେଖୁଛୁ ବେଟା? ବଢ଼ିଆ ଲାଗୁଛେ ଉପରଟା। କାଣା ଝିଅ? ନି ଶୁଁ? କାଁ ହେଲା ଯେ? ଉପରେ ଶୁଇମା? ଉପରେ ନି ଶୁଁ ବୋଲୁଛେ। ନି ଶୁଁ। ଉପରେ କାଁ ହେଲା ଶୁଇଲେ? ଡର ଲାଗ୍ସି ନା? ଡର ଲାଗ୍ବା? ନାଇଁ ଡର ଲାଗେ। ଉପରେ ଦେଖୁଛୁ କେତେ ଗାଡ଼ି ଯାଉଛେ, କେତେ ସୁନ୍ଦର। ତ ଏଇଟା ଦେଖୁନ୍, ରାତିର ଭିଉ କେତେ ସୁନ୍ଦର ଲାଗୁଛେ। ଆଉ ଏଛିନି ଲାଇଟ୍ ମାନେ ଲାଗିଗଲାନ, ଆଉ ରୋଡ ଫିର୍ ବନିଗଲାନ ବେଲେ କିନି ପୁରା ଅଲଗ୍ ଅଲଗ୍ ଲାଗୁଛେ, ଆଉ ବହୁତ ବଢ଼ିଆ ବି ଲାଗୁଛେ। ତ ଏଇଟା କିନି ବହୁତ ବଢ଼ିଆ ଲାଗୁଥିଲା, ଆଉ ପବନ ଟିକେ ଟିକେ ବି ଦଉଥିଲା। ବେଲେ ଏଇଠାନେ ଆମେ ସମସ୍ତେ ବସିଛୁନ। ଆଉ ଧନକେ ଦେଖୁନ୍, ଏଠାନେ ଚେୟାର ଦିଟା ବସିଛେ। ଆଉ ଏଠାନେ ବାଟ୍ ଦେଖୁଛେ ଏଇଟା, ଦାଦା କେତେବେଲେ ଚାଉମିନ୍ ଆନିଦେବା ବୋଲିକିରି। ଆଉ ଆମର୍ ଆଦିତ୍ୟ କିନି ଗାଁ ଆଡ଼େ ଭାଗିଛେ ଖେଲି, ସେନେ ମୋର୍ କାକାର ପୁଅମାନେ ସବୁ ଅଛନ୍, କିନ୍ତୁ ତାକେ ଖେଲବାର୍ ଲାଗି ସୁବିଧା ହେଇଯାଏସି। ବେଲେ କିନି ଆଇଲା ବେଲେ ସେନେ ତାର୍ ମାମୁର୍ ଦୁକାନ୍‌କେ ଢୁକବା, ଆଉ ଯେନ୍ଟା ଦେବା ସେ ଚାଉମିନ୍ ମଞ୍ଚୁରିଆନ୍ ଧରିକିରି ଆଏବା। ତ ଏଇଟା ଦେଖୁନ୍, ତଲକେ ପଲେଇ ଆଇଲାନ, ଆମେ ବି ତଲକେ ପଲେଇ ଆଇଲୁନ, ଆମର୍ ଆଦିତ୍ୟ ଆସ୍ଲା ବେଲେ। ଏଇଟା ମଞ୍ଚୁରିଆନ୍ ସେ କିନି ହରବର ତରବର ଖାଇଦେଲା, ଆଉ ଭାଗଲା, ମୁଇଁ ଯାଉଛେଁ ଫିର୍ ଦାଦା ସାଙ୍ଗେ ବୁଲି ଆଇବି ଟିକେ ବୋଲିକିରି, ମୋର୍ ଆପା ସାଙ୍ଗେ ଯିବା ସେ। ବେଲେ ଏଇଟା ଆମେ ଧନ ସାଙ୍ଗେ ଏଇଟା ଦୁଇ ଜଣ ଖାଉଛୁଁ। ଆଉ ମୋର୍ ଝିଅ ବି ଟିକେ ଖାଇଲା ଆଉ ଭାଗଲା, ଯାଉସି ମୁଇଁ ତୁନ୍‌କେ ଟିକେ ରାନ୍ଧିଦେବି ବୋଇଲା ଆଉ। ତ ଏଇଟା ଧନ କିନି ଖାଇବି ଖାଇବି ହଉଥିଲା, ଆଉ ଏଛିନି ଖାଇକେ ମନ୍ ନି କରବାର୍। ଆଉ ସିଆଡ଼େ କିନି ଅଣ୍ଡା ଫିର୍ ଏଟା ସିଝାଲା ଅଣ୍ଡା ବି ଦେଇ ପଠେଇଥିଲେ। ମୋର୍ ମାମୁଁ ଫିର୍ କିନି ଦୁକାନେ କିନି ଚାଉମିନ୍ ମଞ୍ଚୁରିଆନ୍ ତ ଆମର୍ ରାଜୁ ବିକ୍ସି, ଆଉ ମୋର୍ ମାମୁଁ କିନି ଅଣ୍ଡା ଆଉ ଚିକେନ୍ ପକୋଡ଼ା କରି ବନାସନ୍ ଆଉ ବିକ୍ସନ୍। ବେଲେ ଚିକେନ୍ ପକୋଡ଼ା ଆଉ ଅଣ୍ଡା କରି ଦେଇ ପଠେଇଥିଲେ ଏନ୍ତା କରି। ଦଳ ଏନ୍ତା ଖାଇଦେଲା କିନି ଆଉ ମନ୍ ନି କଲା ମଞ୍ଚୁରିଆନ୍ ଖାଇକେ, ବେଲେ ମୁଇଁ ନି ଖାଏଁ ବୋଲୁଥିଲା। ତ ତାକେ ଏଟା କିନି ଯେତେ ଖାଇବୁ ଖା ବୋଲୁଛେଁ ଏଟା। ଆଉ ଭିଡିଓକେ ଫିର୍ ମୁଇଁ ଏତ୍କି ଥି ଏଣ୍ଡ କରୁଛେଁ, ଫିର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ରହିଲି, ଜୁହାର, ଟାଟା।